ଜୁହାର, ମୁଇଁ ପିଙ୍କି ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ତ ଆପଣମାନେ କେହି ବି ମୋର୍ ଭିଡିଓରେ ନୂଆ ଅଛ ବେଲେ ପ୍ଲିଜ୍ ଗୁଟେ ସବସ୍କ୍ରାଇବ୍ କରବ। ଆଉ ଭିଡିଓଟା ଯଦି ଭଲ୍ ଲାଗ୍‌ବା ବେଲେ ସବସ୍କ୍ରାଇବ୍ କରବ ଆଉ ଲାଇକ୍‌ଟେ କରବ। ତ ଇଟା ଟାଇମ୍ ହେଇଯାଇଥିଲାନ 10:30। ତ ମୁନଗା ଶାଗ୍ ଆନିଥିଲେ, ଯେନ୍‌ଟା କି ମୁଇଁ ଏଛିନି ଧୁଇ ଧୁଆ କରି ରାନ୍ଧୁଥିଲି। ଆଉ ଇଟା ରାନ୍ଧୁଥିଲି ବେଲେ ଭିଡିଓ ଟିକେ କରିଦେସି ବୋଇଲି, ଆଉ ଭିଡିଓ ଟିକେ କରିଦେଲି। ତ ଇଟା କଢ଼େଇରେ ତେଲ୍ ଟିକେ ଦେଇଦେଲି। ତେଲ୍ ଇଟା ଦେଇଦେଇଛେଁ। ତେଲ୍ ଟିକେ ମତେ କମ୍ ଲେଖେ ଲାଗ୍‌ଲା ବେଲେ ସୁର୍ଷୋ ତେଲ୍ ଟିକେ ଫେର୍ ଦେଇଦେଲି। ମୁନଗା ଶାଗ୍‌ଥି ତେଲ୍ ନାଇଁ ଦେଲେ ଭଲ୍ ନାଇଁ ଲାଗେ। ତ ତେଲ୍ ଗରମ୍ ହେଇଗଲା ବେଲେ ସୁର୍ଷୋ ଟିକେ ଦେଇ ଦେଇଥିଲି ଏଥି। ଆଉ ସୁର୍ଷୋ ଇଟା ଫୁଟି ସାରଲା, ଟିକେ ଦେଖିଲି, ତେଲ୍ ସୁର୍ଷୋ ଗରମ୍ ନାଇଁ ହେଲେ କେନ୍ତା ଦେବ। ତାପରେ ଇଟା ଗରମ୍ ହେଲା ମୁନଗା ଶାଗ୍ ଟିକେ। ଇଟା ଦେଖ, ପିଆଜ୍, ଶୁଖା ମିର୍ଚା କାଟିଛେଁ ହେଥି ଦେବାର୍ ଲାଗି। ଭିଡିଓଟା ପ୍ଲିଜ୍ ଭଲ୍ ଲାଗଲେ ଲାଇକ୍‌ଟେ କରବ। ପିଆଜ୍ ଇଟା ଦେଇଦେଲି। ପିଆଜ୍‌କେ ଭାଜିଦେମି ପୁରା ଲାଲ୍ କରି କରି। ଆଉ ଇଟା ଆମର୍ ବାବୁ ଛୁଆ ପାଖେ ଥିଲା, ଚଉକି ଆନିକରି ଠିଆ ହେଇଥିଲା ସେ, ଆର୍ ଦେଖୁଥିଲା ଚଉକିଥି। ତ ପିଆଜ୍ ଇଟା ଭାଜୁଛେଁ ଲାଲ୍ କରି କରି। ପିଆଜ୍ ଆର୍ ଶୁଖା ମିର୍ଚା ଦେଖି ପାରୁଥିବ। ପ୍ଲିଜ୍ ଗୁଟେ ଲାଇକ୍‌ଟେ କରବାର୍‌କେ ନାଇଁ ଭୁଲବ। କେହି ବି ଆମର୍ ଚ୍ୟାନେଲ୍‌ରେ ନୂଆ ଅଛ ବେଲେ ସବସ୍କ୍ରାଇବ୍ କରିଦେବ। ଆଉ ମୁଇଁ ରାନ୍ଧୁଛେଁ ବେଲେ ମୋର୍ ପୁଅ ଇନ ବେଲେ ମତେ ହଇରାଣ କରବାର୍ ଲାଗି ଟିକେ ବି ପଛଘୁଚା ନାଇଁ ଦେବା। କେନ୍ତା କି ବେଲେ ସେ ସ୍ଲାବ୍ ଉପରେ ସିଧା ସେ ଠିଆ ହେଇଛେ, ଯେନ ମୁଇଁ ରାନ୍ଧୁଛେଁ। ବେଲେ ମୁଇଁ ଇଆଡ଼େ ମୋବାଇଲ୍ ଧରିଛେଁ, ଇଆଡ଼େ ରାନ୍ଧୁଛେଁ, ଆର୍ ସେ ଉପରେ ଠିଆ ହେଇଛେ। ବେଲେ ତାହାକେ ମନା କରୁଥିଲି, ଉତିରି ଉତିରି ପଡ଼ିଯିବୁ ବୋଲି। ତ ଇଟା ପିଆଜ୍ ଲାଲ୍ ହେଇଗଲା କି ଶାଗ୍ ଦେଇଦେଲି, ଆର୍ ଶାଗ୍ ଇଟା ଭାଜିଦେମି। ମୁନଗା ଶାଗ୍ କେତେ ବଢ଼ିଆ ଲାଗୁଥିଲା। ଆଉ ଆଜକା ହଉଛେ ବୁଧବାର୍ 20 ତାରିଖ, ବୁଧବାର୍ 20 ତାରିଖ। ଆଉ ଆଜିର୍ ହଉଛେ ଆମର୍ ଗାଁର ବଜାର୍। ବେଲେ ଏଛିନି ସକାଲ୍ ବେଲଟା ମୁନଗା ଶାଗ୍ ଟିକେ କରିଥିଲି ଆଉ ଆଲୁ ଭର୍ତ୍ତା କରିଥିଲି। ତ ଆଜିରର୍ ଖାନା ଇଟା ହେଇଥିଲା। ଆଉ ସନ୍ଧ୍ୟା ଟାଇମ୍‌ରେ ଇଟା ବଜାର୍ ହେବା, ବେଲେ ବଜାର୍ କରଲେ। ତ ଦେଖ, ଇନ କେନ୍ତା ଠିଆ ହେଇଥିଲା ଆମର୍ ବାବୁ, ପୁରା ଉପରେ ଠିଆ ହେଇକରି ଇଟା ଖାଇମି, ଇଟା ଖାଇମି, ସେଟା ଖାଇମି। ତ ଇଟା ମୁନଗା ଶାଗ୍‌କେ ଘାଣ୍ଟି ଦେଲି ଭଲ୍‌ସେ, ପୁରା ପିଆଜ୍ ସାଙ୍ଗେ ମିଶେଇ ଦେଇକରି ଘାଣ୍ଟି ଦେଇଛେଁ। ନୁନ୍ ନୁନା ଟିକେ ଦେଇଦେମି ଆଉ ଇଟା ଭାଜୁଥେମି, ପୁରା ବଢ଼ିଆ ଲାଗ୍‌ସି। ସଭେ ଖାଇଛ, ଏନ୍ତା ନାଇଁ, ବାକି ଆମେ ଖାଉଛୁଁ। ସନ୍ଧ୍ୟା ଟାଇମ୍‌ରେ ବଜାର୍ କଲେ ଆନ୍‌ଲେ ଦେଖାମି। ତ ଦେଖ, ମୁନଗା ଶାଗ୍ ପୁରା ହେଇଗଲା ରେଡି। ଏନ୍ତା ହିଁ ଭାଜଲି ମୁଇଁ। କେନ୍ତା ହେତେବେଲେ ଜହ ଦିଶୁଥିଲା, ଏଛିନି କମ୍ ହେଇଯାଇଛେ, ପୁରା ଭାଜି ଭାଜି କମ୍ ହେଇଯାଇଛେ। ତ ଦେଖ, ଏନ୍ତା ଭାଜୁଛେଁ ଇଟା। ଭାଜି ଭୁଜା ସାରଲି ଆଉ ମୋର୍ ଲାଗି ଇଟା ଟାଇମ୍ ହେଇଯାଇଥିଲାନ, ସାୟଦ୍ ହେଇଯାଇଥିଲାନ 12, 12:30। ଆଉ ଇଟା ମୁଇଁ ମୋର୍ ଲାଗି ଭାତ୍ ବଢ଼େଇ ଆନ୍‌ଲି ଆଉ ଖାଏମି। ସାନ୍ ବାବୁ ଛୁଆ ଶୁଇଥିଲା ଆଉ ବଡ଼୍ ବାବୁ ଯାଇଥିଲାନ ପଢ଼ି। ସେଟାକେ ଖୋଇ ପେଇ କରି ମୁଇଁ ପଢ଼ି ବଟେଇ ଦେଇଥିଲିନ। ଆଉ ଇଟା ମୋର୍ ଲାଗି ବଢ଼େଇ ଆନ୍‌ଲି, ବାବୁ ଛୁଆକେ ଉଠାମି। ଆଦି ଅଛେ, ଉଠି ପଡ଼ଲା। ତ ତାକେ ଏଛିନି ଆମେ ଦୁହି ମା ପୁଅ ସାଙ୍ଗେ ଖାଏମୁ। ଆଉ ଦେଖ, ମୁନଗା ଶାଗ୍, ଆଲୁ ଚପ୍ ଆଉ ଆଲୁ ସିଝା। ଖାଇ ସାରୁନ୍ ସାର୍ ଆମର୍ ବାବୁ ପୁରା ଶୁଇ ପଡ଼ଲା, ତାହାକେ ବହୁତ୍ ଝୁମରା ଲାଗୁଥିଲା। ସାଙ୍ଗେ ସାଙ୍ଗେ ମୁଇଁ ଫେର୍ ଶୁଇ ପଡ଼ିଥିଲି, ଆଉ ଶୁଇକରି ଉଠଲି କି ଆଇଥିଲା। ତ ଟେମ୍ପୁରେ କାଣା ଲେଖା ହେଇଥିଲା ଯେ ଦେଖ। ଟେମ୍ପୁର ହେତି ଲେଖା ହେଇଥିଲା କି ୱେଟିଂଟା ବାଧି ଯାଏସି ଲୋ। ତ ଏଟା ଦେଖିକରି ସଭେ ପୁରା ବହୁତ୍ ହସୁଥିଲୁ। ଆଉ ଟାଇମ୍ ହେଇଯାଇଥିଲାନ ପୁରା 5:30, 6 ଏନ୍ତା ହେଇଯାଇଥିଲାନ। ତ ଏଇଟା ବଜାର୍ ଟିକେ ଆନ୍‌ଲି, ମାଛ ତୁନ୍ ଆଉ ଅଣ୍ଡା ତୁନ୍ ରାନ୍‌ମି। ତ ସେଥିର୍ ଲାଗି ଅଧା ବଜାର୍ ଏଟା ଆନିଥିଲି ଆଉ ଅଧା ନାଇଁ ଆନିଥାଇନ। ବୋଲେ ଏଟା ଆନ୍‌ଲି ବୋଲେ ଏଇଟା ବାବୁ ଛୁଆ ଧରିଛେ ଚାଉଲ୍ ବରା, ଯେ କି କାହାକେ ନାଇଁ ଦିଏ, ତାପରେ ଏକଲା ଖାଏସି। ଆଉ ଏଇଟା ବାଇଗନ୍, ପାତଲଘଣ୍ଟା, ପୁଟଲ୍ ଆଉ ଝୁନଗା କରି ଅଛି, ଇଟା ଆନିଛନ୍। ତ ଏଟା ତେଲ୍ ଥି ଅଣ୍ଡା ମୋର୍ ଦେଇ ଦେଇଛେଁ, ଅଣ୍ଡାକେ ଭାଜିଦେଲି, ଭାଜିଦେଲି ପୁରା ଲାଲ୍ କରି କରି। ଆଉ ଇଟା ଭିଡିଓ ଟିକେ କରିଦିଅ ବୋଇଲି, କରୁଥିଲି ଭିଡିଓ ମୁଇଁ। ଇଟା ରାନ୍ଧୁଥିଲି। ଟାଇମ୍ ହେଇଯାଇଥିଲାନ, ସାୟଦ୍ 7 ବଜି ଯାଇଥିଲାନ ହେତେ ବେଲକେ ରାନ୍ଧୁ ରାନ୍ଧୁ। ଆଉ ଇଟା ପିଆଜ୍ ଭାଜିଦେଲି ଲାଲ୍ କରି କରି ପୁରା। ତାପରେ ପିଆଜ୍ ଇଟା ଲାଲ୍ ହେଇକରି ଭାଜିଦେଲି, ତାପରେ ଟମାଟର୍ ଦେଇଦେଲି, ଟମାଟର୍‌କେ ଫିର୍ ଭାଜିଦେଲି, ଭାଜିଦେଲି। ହଲ୍ଦି ଟିକେ, ନୁନ୍ ଟିକେ ଆଉ ମିଟ୍ ମସଲା ଗୁଣ୍ଡ ଟିକେ ଦେଇକରି ଏଟାକେ ପୁରା ଭାଜିଦେଲି। ଆଉ ତାପରେ ଦେଇଦେଲି ଅଣ୍ଡା, ଆଲୁ ସିଝେଇ କରି ରଖିଥିଲି, ସେଟା ଫିର୍ ଦେଇଦେଲି। ତ ଅଣ୍ଡା ତୁନ୍ ହେଇଗଲା ରେଡି। ଏଇଟା ମୋର୍ ତୁନ୍ ହେଇଗଲା ପୁରା। ଏଟା ଦିପହରେ ଶୁଇକରି ଉଠଲି କି ଭିଡିଓ ଟିକେ ଏଥି ଦେଇ ଦେଇଛେଁ। ଶୁଇକରି ଉଠଲି କି ଆମର୍ ବାବୁ ଛୁଆ ଘାସ୍ ଯୁଡ଼େ ଧରିକରି ପାନି ଏନ୍ତା ଖେଲୁଥିଲା। ଏଟା ମୁଇଁ ମୁହୁଁ ଧୋଉଥିଲି। ତ ଇଟା ବଜାର୍ ଯାଉଛନ୍। ତ ଭିଡିଓଟା ଏତେ ଥିଲା, ପ୍ଲିଜ୍ ଲାଇକ୍‌ଟେ, ସବସ୍କ୍ରାଇବ୍‌ଟେ କରବ। Bye bye.